ତ ହ୍ୟାଲୋ ଭିଉଅର, ମୁଇଁ କୁଲଦୀପ, ଆଜ୍ ଫିର୍ ଗୁଟେ ନୂଆ ଏକ୍ସପେରିମେଣ୍ଟ ଧରିକି ଆଇଛେ, ଯେନ୍ଥି କି ଆମେ ଇ ସିଗାରେଟ୍ ଆଉ ଇ ଫେଭିକ୍ୱିକ୍ ଡାଲଲେ କାଣା ହେବା ଯେ ଦେଖମା। ତ ଭିଉଅର ମାନେ, ମୁଇଁ ତମକେ ମାନକେ ବହୁତ ୱେଟିଂ କରାଲି, ବହୁତ ଲେଟ୍ ଲେ ବି ଭିଡ଼ିଓ ଆନଲି। ତ ମୋର୍ ଏକ୍ଜାମ ଚଲୁଥିଲା, ହେଥିଲାଗି ବହୁତ ଲେଟ୍ ଲେ ଭିଡ଼ିଓ ଆନଲି। ହେଥିଲାଗି ଚାଲୋ, ଆମେ ଇ ଏକ୍ସପେରିମେଣ୍ଟ କେ କର୍ମା। ଫାର୍ଷ୍ଟ ଆମେ ଗୁଟେ ସିଗାରେଟ୍ ଗୁଟେ ନେଇଯାଉ, ଆଉ ଫେଭିକ୍ୱିକ୍ ଦେମା ସିଗାରେଟ୍ ଥି, ଆଉ ଦେଖମା କାଣା ହେବା। ଭିଉଅର ମାନେ ଦେଖି ପାରୁଥିବ କେନ୍ତା ଧୁଆଁ ବାହାରୁଛେ ସିଗାରେଟ୍ ଥି। ତ ଭିଉଅର ମାନେ, ଚଟ୍ ଚଟ୍ କରଲାନ, ମୋର୍ ହାତ୍ ବି ଚିପକି ଗଲା। ତ ହାତ୍ କେ ଟିକେ ଛୁଡ଼ାସି, ନାଇଁଲେ ମୋର୍ ହାତ୍ ଚପକି ଯିବା ପୁରା ସିଗାରେଟ୍ ଥି। ମୋର୍ ହାତ୍ ବି ଚିପକେଇ ଦେଇଥିଲା ନ। ତ ଦେଖୁନ୍, ଇ ସିଗାରେଟ୍ ଟା କେନ୍ତା ଆଁଟ୍ ହେଇଯାଇଛେ ଦେଖ, ଯେତେ ଚିପଲେ ବି ଚିପି ନି ହେବାର୍। ଆଉ ଗରମ ବି ଲାଗୁଛେ। ଦେଖ, ବହୁତ ହିଟ୍ ହେଇଯାଇଛେ। ତ ଇଟା ଆଉ ଟିକେ ଦେଇ ଦେଖମା ଫେଭିକ୍ୱିକ୍। ତ ଭିଉଅର ମାନେ ଦେଖି ପାରୁଥିବ କେନ୍ତା ଧୁଆଁ ଉଠୁଛେ ସିଗାରେଟ୍ ଥି। ମୋର୍ ଆଖିନେ ଧୁଆଁ ଆସିଗଲା ସିଗାରେଟ୍ ର। ଭିଉଅର ମାନେ ଦେଖ କେନ୍ତା ଆଁଟ୍ ହେଇଯାଇଛେ। ଇଟା ପୁରା ଜମେଇକିନା ରଖିଦେଲା ଫେଭିକ୍ୱିକ୍ ଟା, ଆଉ ଇଟା ବହୁତ ଗରମ ବି ହେଇଯାଇଛେ। ସିଗାରେଟ୍ ପୁରା ଫେଭିକ୍ୱିକ୍ ହେଇଯାଇଛେ। ଭିଉଅର ମାନେ, ଇ ଏକ୍ସପେରିମେଣ୍ଟ ତମକେ କେନ୍ତା ଲାଗଲା, କମେଣ୍ଟ ବକ୍ସ ଥି ଜରୁର କହବା। ଆଉ ଯେ ଯେ ମାନେ ସିଗାରେଟ୍ ପିଉଛ, କୃପୟା ସିଗାରେଟ୍ ପିଇବାର ଛାଡ଼ି ଦିଅ, ନାଇଲେ ତମର କ୍ୟାନ୍ସର ହେଇଯିବା, ଆଉ ତମର ଫେଫଡ଼ା ପୁରା କୁହି ଯିବା। ତ ଭିଉଅର ମାନେ, ତବ ତକ ଲାଗି ଜୟ ହିନ୍ଦ।